ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ଆଜକା କିନି ଇଟା ଆମେ, ଆଜ୍ 5 ଦିନ ହେଇଗଲାନ ମୋର୍ ନାନୀ ମା'ର ଡେଥ୍ ହେବାର୍, ତ ଇଟା ଆଜକା 5 ଦିନେ ମୁଇଁ ବେସର ଖାଉଛେଁ। ଆଉ ଆମର୍ ଓଡ଼ିଶା ଏଇ ସାଇଡ଼୍ରେ ଖାଏସୁଁ, ସମସ୍ତଙ୍କର୍ ବେସର ଖାଏସନ୍। ବାକି ମୋର୍ ନାନୀ ମା ଘରର୍ ଯେନ ଅଛେ କିନି ଛତିଶଗଡ଼ ଦି, ସେନ କିନି ଏନ୍ତା ମାନଙ୍କଟା ନାଇଁ ଖାନ୍, ମା ବୁଆ ମରିଗଲେ ଭିଲ୍ କିନି ସେଆଡ଼େ ନାଇଁ ଖାନ୍। ବାକି ଜଣେ ଜଣେ ଖାଏସନ୍, ଯେନ୍ଟା କି ନିଜର୍ ଘରେ ନାଇଁ ତ ଯେନ କାମ୍ କାରଜ୍ ହେସି କିନି ସେଇନ ନ ଯାଇକରି ଘି ଖାଇକରି ପଲେଇ ଆଏସନ୍ ଆଉ କାମ୍ ବେସର ନାଇଁ ଖାନ୍। ତ ଆଜକା ଆମେ ଆମର୍ ଓଡ଼ିଶା ଦି ଆମେ ପଡ଼ିଛୁଁ କହିକରି ଆମେ ଆମର୍ ସାଇଡ଼୍ରେ ସମସ୍ତେ ଖାଏସୁଁ। ଆଉ ମୁଇଁ ଫେର୍ ଖାଉଛେଁ ଆଜକା, ଆଉ ଆଜ୍ 5 ଦିନେ ଖାଇ ଦେଉଛୁଁ। ଯେନ୍ଟା କି କଟାପାଲିର ଯଜ୍ଞ ଯେନ୍ ହଉଛେ, ଦେଖି ଯିମୁ କହିକରି ସେନୁ ଖାଇ ପକଉଛୁଁ। ଆଉ କଟାପାଲିର ଯଜ୍ଞ କିନି କାଏଲ୍ ଲାଷ୍ଟ ହେବା, ତ ଯିମୁ ଦେଖି ଆମେ। ବେଲେ ଏଇଟା ଆଜକା ନାନୀ ଆସିଛନ୍ ରାନ୍ଧି। ଆଉ ଏନ୍ତା ଛୁଟିଆ ମୁଟିଆ ଥି ଆମେ ତିନି ଘର ମିଶିକରି ନାଇଁ ଖାଉଁ। ବାକି ଆଉ ଦାଦା ମୋର୍ ଯେନ୍ ଦେଢ଼ ଶ୍ୱଶୁର, ସେମାନେ ଫେର୍ ତାହାକୁ ଟିକେ ଫେର୍ ବି ଭଲ୍ ନାଇଁ ଲାଗବାର୍, ସେମାନେ ବି ନାଇଁ ଆସି, ତ ନାନୀ ଏକଲା ଆସିକରି ଆମକେ ରାନ୍ଧିକରି ଦେଇଦେବେ। ନାଇଁ ହେଲେ ଦାଦା ଘରେ ସମସ୍ତେ ଆସିଥିଲେ କିନି ଆମେ ତିନି ଘରକୁ ଡାକିଥିତୁ। ଆମର୍ ତିନି ଘର ହେଇକରି ସବୁଟା ସବୁବେଲେ କରସୁଁ, ତ ସେମାନେ ନାଇଁ ଆସି ବେଲେ ମନ୍ ଟିକେ ଭଲ୍ ନାଇଁ ଲାଗଲା। ଏକଲା ଏକଲାକେ କାଣା ଆମେ ଖାଏମୁ କହିକରି ନାଇଁ ଡାକିନ କାହାକେ। ତ ଚାଲୁନ୍, ନାନୀ ଆଜ୍ କାଣା କାଣା ରାନ୍ଧୁଛନ୍, କେନ୍ତା କେନ୍ତା ଯେ ଆପଣମାନଙ୍କୁ ଦେଖଉଛେଁ, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ଚାଲୁନ୍ ଦେଖମା। ଦେଖୁନ୍, ଇଟା ଛତି କାଟିଛନ୍ ଆଉ ଇଟା ତରକାରୀ କାଣା ସିଝୁଥିଲା, ତ ନାନୀ ଇଟା ଆମକେ ଯେ ହେଲେ ରାନ୍ଧିକରି ଦେଲେ ଚଲବା କହେଲେ, ଆଉ କିନି ନାନୀ ଆସିକରି ରାନ୍ଧିଛନ୍, ଜାଏତ୍ ଘରକେ ନାଇଁ କହିନ ଆଉ। ତ ଇଟା ଦେଖୁନ୍, ଆମେ ଖାଇ ବସିଥିଲୁ। ଇଟା ଭାତ୍, ଦାଏଲ୍, ତରକାରୀ, ପାତଲଘଣ୍ଟା ଖଟା ଆଉ ଉଇଲ୍ ଶାଗ୍ ଥିଲା ଆଉ ଛତି। ତ ଇଟା ମୁଇଁ ସବୁ ସାଏଲି ଆଉ କପଡ଼ା ଲତା ଦେଖୁନ୍ ଖୁରିକିନା ମାଜି ମୁଜା ସାଏଲି ଇଟା। ଆଉ ଦୁଇପହରେ ଇଟା କପଡ଼ା ଲତା ଗଦେଇଛେଁ, ଦେଖୁନ୍ କାଚିଥିଲି ସବୁକେ। ଆଉ ଆଜକା କିନି ସଖାଲୁ ଲେ ପାଏନ୍ ବର୍ଷୁଥିଲା ଆଉ ଇଟା ଏଛେନ୍ ଏଛେନ୍ ଖରା, ଦୁଇପହରେ ନ ଖରା ଟିକେ ଦେଲା ଚଡ଼ଚଣିଆ, ତ ଇଟା ସବୁ କପଡ଼ା ଲତା ମୋର୍ ଶୁଖିଗଲା। ଆଉ ଯେନ୍ ଦିନେ କାଚିଥିବେ ସେ ଦିନେ ଶୁଖଲେ ଭଲ୍ ଲାଗ୍ସି, ଟିକେ ଫ୍ରେଶ୍ ଲାଗ୍ସି, ନାଇଁ ହେଲେ ପୁରା ଅସ୍କଟ୍ ଅସ୍କଟ୍ ମହକିସି ଗୁଟେ। ଯେତେ ନୁକୁ ସଫା କପଡ଼ା ହେଇଥିଲେ ହେଲେ କାଚ୍ବ ବଲେ ଟିକେ ନାଇଁ ଶୁଖିଥିଲେ ଗୁଟେ ଅଲଗା ଗନ୍ଧସି। ତ ଇଟାକେ ମୁଇଁ ସବୁକେ ଏଛେନ୍ ଚଉତି ଦଉଛେଁ ଦେଖୁନ୍। ଆଉ ଆମର୍ଟା ବାବୁ ଛୁଆ କିନି କେତେବେଲେ କେନ୍ତା ଏନ୍ତା ବେଡ଼୍ରେ ଏକ କରି ଭିଲ୍ ଦେସି, ତ ସବୁ କପଡ଼ା ଲତାକେ କାଞ୍ଚି ଲାଗ୍ସି ତାପରେ। ତ ହେଥିଲାଗି ମୁଇଁ କିନି ବେଡ଼୍ରେ ସବୁବେଲେ ଜଡ଼ି ଗୁଟେ, ମାନେ ତାର୍ ଲାଗି କିନି ଏନ୍ତା ପେପର୍ ଲେଖେ, ମାନେ ଯେନ୍ତା ତଲକେ ଗଦା ମାନକେ ନାଇଁ ଢୁକବା କହିକରି କିନି ହେନ୍ତା ଲାଗି କିଛି ବେଡ଼ସିଟ୍ କି ଉପରେ ଜଡ଼ିଟେ ଦସେଇ ଦେଇଥିସି ସବୁବେଲେ। ଆଉ ଇଟା କିନି ଦେଖୁନ୍, ସବୁଟା କପଡ଼ା ଲତାକେ ଚଉତି ଚଉତା କରି ହେଇନ ଆଲ୍ଲାଥି ମୁଇଁ ସବୁକେ ଚଉତି ଚଉତି ରଖିଦେମି। ଆଉ ସବୁକେ ସବୁଦିନ ଏନ୍ତା କାଚୁଥିବ, ଫେର୍ କାଚି କରି ଆନିକରି ଚଉଥିବ, ବଡ଼ା କଡ଼ା ଲାଗ୍ସି କପଡ଼ା ଲତା କହେଲେ। ଫେର୍ କାଣା ହେବା, ଜଣେ ଥିବ, ଦୁଇ ଲୋକ୍ ଥିବ, ଯେତେ ଲୋକ୍ ଥିଲେ ଫେର୍ କପଡ଼ା ଲତା ପୁରା କେତନି କେତେ ହେସି। ଆଉ ଏଭେ ଯେନ୍ ଚଡ଼ଚଡ଼ିଆ ଖରା ଦେଲା, ହେତେବେଲେ ମୁଇଁ କିନି କମ୍ବଲ୍, ମୋର୍ ବେଡ଼ସିଟ୍ ଯେନ୍ ଯେନ୍ଟା ବାହାରେ ଜାଡ଼୍ ମାସ ଲାଗି ଯେତେ ବି ୟୁଜ୍ କରୁଥିଲି କିନି, ମୁଇଁ ସବୁ ଜିନିଷ୍କେ କିନି କାଚି କାଚି କରି ରଖିଦେଇଥିଲି ନ। ଆଉ ସବୁ କାଚି କରି ରଖିଦେଇଥିଲି ବୋଲି ମତେ ବେଶୀ କାଚି ନାଇଁ ପଡ଼ଲା। ଯେତେ ଦସଉଥିଲୁ, ଯେତେ ପର୍ଦା ଥିଲା, ଯେତେ ବେଡ଼ସିଟ୍ ମାନେ ଉଢ଼ବାର୍ ଥିଲା, ସଫା ଖୋଲ୍, ସବୁ ଏନ୍ତା କଭର୍ ମାନେ ସବୁଥିର୍ ଏନ୍ତା, ଗେଟ୍ର ସବୁନରଟା କିନି ଇଟା କାଚି ଲାଗଲା। ବାକି ମୁଇଁ କମ୍ବଲ୍, ବେଡ଼ସିଟ୍ ଦୁଇ ତିନିଟା ଯେତେଟା ଥିଲା, ହେ ସବୁକେ କାଚି କରି ଆଗନୁ ରଖିଥିଲି ନ। ମୋର୍ ନାନୀ ମା ଖରାପ୍ ନାଇଁ ହେବାର୍ ଆଗରୁ ମୁଇଁ ସବୁକେ କାଚି କରି ରଖିଦେଇଥିଲି ଖରା ଦଉଥିଲା ବେଲେ। ଆଉ ଗହଦି ବସିଥିଲା ନ ବେଲେ ସବୁକେ କାଚିଥିଲି, ନାଇଁ ହେଲେ ଏଛେନ୍ ଆଉ କାଚି ଲାଗିଥିତା। ଏଇ ଯେନ୍ ବାଦଲ୍ ପାଏନ୍ କରୁଥିଲା ଯେ ଆଉ ଭିଲ୍ ନାଇଁ ଶୁଖିଥିତା, ତ ସେଥିର୍ଲାଗି ବୋଲି ମୁଇଁ କାଚିଥିଲି, ଆଉ ନାଇଁ କାଚି ଲାଗଲା ମତେ। ବେଲେ ଇଟା ମୁଇଁ ସବୁକେ କିନିଟା ଦେଖୁନ୍ ଚଉତି ଚଉତା କରି ରଖିଦେମା, ଆଉ ତାପରେ ମୁଇଁ ଇ ତଲେ ବେଡ଼୍ର କିନି କଭର୍କେ ଫେର୍ ଦସାମା, ବେଡ଼ସିଟ୍ ମାନକୁ ଫେର୍। ତ ଇଟା ପର୍ଦା ମାନେ, ସବୁନର୍ ପର୍ଦା ମାନେ ଏନ୍ତା ମଇଲା ହେଇଥିଲେ କି ନାଇଁ ହେଇଥିଲେ ହେଲେ ତେନ୍ତା ବିସର୍ଖିଆ ମାନକେ ଏନ୍ତା କାଚି ଲାଗ୍ସି। ଛିଁ ଛୁଆଁ ହେଇଥିସି କହିକରି କାଚି ଲାଗ୍ସି। ବାକି ନିଜର୍ ମନ ଭରମେ କପଡ଼ା ତାର୍ ଯୁଡ଼େ ନାଇଁ କାଚବ, ମୁଡ଼୍ କାନ୍ ଛଡ଼େଇକରି ନାଇଁ ଗାଧବ ବେଲେ ପର୍ଛା ଭି ନାଇଁ ଲାଗେ। ନାଇଁ ହେଲେ ହେଇଟା ଦେଖୁନ୍, ରଜେଇକେ ନାଇଁ କାଚୁ, ଖୋଲ୍କେ କାଚସୁଁ ବେଲେ କେଁ ସଫା ହେତି? ଆଉ ଆଘଲି ଲୁକର୍ଟା କନ୍ଥା ପଟିଆ ଥାଏ ଯେ ସବୁକେ କାଚନ୍ ଯେ ସଫା ଲାଗୁଥିଲା ତାହାକୁ। ଆଉ ଏଛେନିଟା ତ ଗୁଠେ ଆମେ କନ୍ଥା ନାଇଁ କାଚବାର୍ କି ରଜେଇ ନାଇଁ କାଚବାର୍, କିଛି ନି, ଖାଲି ଉପରେ ଉପରେ ଖୋଲ୍ କଭର୍ ମାନକୁ କାଚି ଦଉଛୁଁ। ତ ଆମେ ହେନ୍ତା କରସୁଁ, ସବୁ କନ୍ଥା ପଟିଆ ନାଇଁ କାଚୁଁ ବି। ଆଉ ନିଜର୍ ଘରର୍ ବିସର୍ଖିଆ ହେଲେ ସବୁକେ କାଚି ଲାଗ୍ସି। ତ ଚାଲୁନ୍ ଦେଖମା ଆଗ୍କେ। ଦେଖିଲେ ଆପଣମାନେ ଭିଡ଼ିଓରେ ସବୁ କିଛି। ତ ଆଜକା ମୁଇଁ ବିସର୍ ଖାଏଲି ମୋର୍ ନାନୀ ମା'ର। ଆଉ 5 ଦିନିଆ ବେସର୍ ଖାଇଲି, ଆଉ କପଡ଼ା ଲତା ସବୁ କାଚିଥିଲି, ଏଛିନି ଚଉଁଥି ଚଉଁଥା ସାଇଲି। ଆଉ ଖରାଟା ଆଜକା ଟିକେ ଏଛେନ୍ ଦିପହରେ ଏଇଟା, ଦିପହରେ ନ ଦେଇଛେ ଖରାଟା, ତ ସବୁ କପଡ଼ା ଲତା ମୋର୍ ଶୁଖିଗଲା। ଆଉ ଯେନ୍ ଦିନ କାଚିଥିବ ସେଦିନ କପଡ଼ା ଲତା ଶୁଖଲେ କିନି ବହୁତ ଭଲ୍ ଲାଗ୍ସି, ଆଉ ଭଲ୍ ଲାଗ୍ସି, ଫ୍ରେଶ୍ ଲାଗ୍ସି। ଆଉ ନାଇଁ ଶୁଖିଥିବା ଆଉ କଞ୍ଚା ଥିବା କିନି ତ ଗୁଟେ ରକମର୍ ଗନ୍ଧସି, ଗୁଟେ ଭଲ୍ ନାଇଁ ମହକେ। ତ ଚାଲୁନ୍, ଭିଡିଓକେ ଇନୁ ଏଣ୍ଡ କରୁଛେଁ, ଆପଣମାନଙ୍କୁ ଦେଖାମି। ଆଉ ଆଜକା ସାଏଦ୍ ବନଲେ କଟାପାଲି ଫିର୍ ଯିମି କୀର୍ତ୍ତନ ଦେଖି, ତ ଆପଣମାନେ ଦେଖବେ କେନ୍ କେନ୍ ପାର୍ଟି ହଉଛନ୍, କାଁ କାଁଟା ଆସିଛନ୍ ଯେ, ସେନ୍କେ ଗଲେ ଦେଖାମି। ଆଉ କାଲ୍କା ତାକର୍ ଯଜ୍ଞ ଲାଷ୍ଟ ହେବା, ତ ଯିମା ଦେଖି। ଚାଲୁନ୍, ଆପଣମାନଙ୍କୁ ହେଲେ ନେମି। ତ ବ୍ଲଗିଂଟା ଇନୁ ଏଣ୍ଡ କରୁଛେଁ। ଆପଣଙ୍କୁ ଭଲ୍ ଲାଗିଥିବା ବୋଲି ମୋର ଆଶା। ଯଦି ଭିଡିଓଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ରହିଲି, ସମସ୍ତଙ୍କୁ thank you.